Hello guys, welcome back to my new vlog. So ଚାଲୁନ୍, ଆଜି ଗୁଟେ ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଇଟା ହେଲା ଆମର ଫାର୍ଷ୍ଟ ଡେ, ଯେନ୍ଟା କି ଟ୍ରେନିଂର ଭୁବନେଶ୍ୱର ଆମେ ଆସିଛୁ। ଆପଣମାନେ ଜାଣିଥିବେ ଭୁବନେଶ୍ୱର ଆସିଛୁ। ଆଉ ଇଟା ଆମର ସେକେଣ୍ଡ ଡେ ଇଟା। ତ ଫିଲହାଲ ଆମେ ରେଡି ଫେଡି ହେଇଗଲୁନ, ଦେଖି ପାରୁଥିବେ। This is the final look. This is the final look. ତ ଆମେ ରେଡି ଫେଡି ହେଇଗଲୁନ। ତ ଆମର ପିଲାମାନେ ସବୁ ବାହାରି ବି ଗଲେନ ସେମାନେ, ବାକି ମୁଇଁ ଏକଲା ଅଛେ ଏଟା। ଯାଉଛୁ ଆମେ ରେଡି ଫେଡି ହେଇକରି ସମସ୍ତେ। ତ ବାହାରର ଭ୍ୟୁ ଯଦି ଦେଖମା ବେଲେ ଆମେ ଏଟା ଦେଖି ପାରୁଥିବେ କେନ୍ତା ଅଛେ ଭ୍ୟୁ। ଏଟା ଆମର ଝରକା ନୁ ମୁଇଁ ଦେଖେଇ ଦଉଛେ ଆପଣଙ୍କୁ କେନ୍ତା ଦିଶୁଛେ, ପୁରା ମାଇଣ୍ଡ ବ୍ଲୋଇଂ। ଏଟା ତ ପୁରା ଟୋଟାଲ ଭୁବନେଶ୍ୱର ଦେଖି ପାଉଛୁ, ଏଟା ଦେଖି ପାରୁଥିବେ। ତ ଏଟା ହେଇଗଲା କିଛି ଇଣ୍ଟେରିୟର ହୋଟେଲର, ଦେଖି ପାରୁଥିବେ ଏଟା କିଛି ଏମିତି ଅଛେ। ଏଟା ଲିଫ୍ଟ ଅଛେ, ଲିଫ୍ଟରେ ମୁଇଁ ତଲକେ ଯିମି। ଆଉ ମୁଇଁ ଅଲରେଡ଼ି କରିଦେଲିନ, କ୍ଲିକ୍ କରିଦେଲିନ, କିଛି ସମୟ ପରେ ମୁଇଁ ଯିମି। खुल जा सिम सिम खुल जा। ଏଟା ଆମର ସତ୍ୟଜିତ ବାବୁ। ଏଟା ତାଙ୍କର ଆଇଟମ୍ ଡିଶ୍। ଅଲରେଡ଼ି ଥରେ ଖାଇ ସାରିଲେନ, ଏଟା ସେକେଣ୍ଡ ଟାଇମ୍ ନାଇଁ? ହଁ। କାଏଁ ଯେ ମୋନ ଆଗରୁ ମିନା ପଲେଇ ଆଇସନ୍। ଆଉ ଏଟା ଆମର ବାବୁ ଆଉ ଗୋଟେ ହାଇ କରିଦିଅ। ତ ଏଟା ଗୋଟେ ଏଟା। ମୁଇଁ ତେଲିଆ ଜିନିଷ ବେଶୀ ନା ନି, କାଏଁ କି ପେଟ୍ ଗଡ଼ବଡ଼ ହେଲେ ଟେନସନ୍ ହେ। ଏଟା ଗୋଟେ ଭ୍ୟୁ ମସ୍ତ ଲାଗୁଛେ ଏଟା। ତଲକୁ ଯିବା ପାଇଁ କହିଲେ କାଏଁ? Ground floor. ହାଏ ଗାଇଜ୍, ହାଏ। ହାଏ। ତ ଆମେ ଏଟା ଗ୍ରାଉଣ୍ଡ ଫ୍ଲୋର୍‌କେ ଯାଉଛୁ ଏଖେନା। ଦେଖମା କନଫରେନ୍ସ ହଲ୍ କାଣା ଅଛେ ଯେ। ତ ଏଟା ହେଲା କନଫରେନ୍ସ ହଲ୍, ଦେଖି ପାରୁଥିବେ। ଏଟା ସବୁ ଟେବୁଲ୍ ମାନେ ଲାଗିଛେ। ଆମର ବେଶୀ ନାଇଁ ନ ଲେଖା ଲାଗୁଛେ, ମାନେ କମ୍ ଆସିଛନ୍ ଲେଖା ଲାଗୁଛେ, ହେଥିର୍ ମାନେ କମ୍ ଟେବୁଲ୍ ପଡ଼ିଛେ ନେ। କମ୍ ହିଁ ଆସ। ତ ଏଟା ହେଇଗଲା, ଦେଖି ପାରୁଥିବେ, ଏଟା ଆମ କନଫରେନ୍ସ ହଲ୍। ଆଉ ଏଟା ସବୁ ରେଡି। ଏଟା ବୋତଲ ଦେଖ କେନ୍ତା ଅଛି, ଅଲଗା ପ୍ରକାର ଅଛି। ତ ଏଟା ହେନ୍ତେ ହିଁ ଅଛେ। ତ କେହି ବି ନାଇଁ ଆସନ୍, ଆମର ଟିମ୍‌ର ଖାଲି ଆମେ ଆସିଛୁଁ ତିନି ଜଣ, ମୁଇଁ, ସତ୍ୟଜିତ ଆଉ ସେ ବାବୁ ନା କେନ୍ ନା ତମର ନା? ଶୁଭମ। ଶୁଭମ। ତିନି ଜଣ ଆସିଛୁଁ ଆମେ। ଦେଖମା, ଚଲୋ। ତ ଏଇଟା ଟ୍ରେନିଂ ଚାଲୁଥିସି ଆଉ 15 ମିନିଟ୍‌ର ଟି ବ୍ରେକ୍ ହେସି, ଯେନ୍ଟା କି ଆମେ ପଲେଇ ଆସିଲୁ ବାହାରକେ। ଆଉ ବାହାରଲା ଆସିଲା ପରେ ଆମେ ଏଇଟା ଫାଇନାଲି ଆମେ ପିଇଦେଲୁ ଚା। ଚା ପିଇକିରି ଫେର୍ ପଲେଇ ଗଲୁ ଆମେ ଟ୍ରେନିଂକେ। ଲଞ୍ଚ ଟାଇମ୍ ହେଇଯାଇଛେ, ଆମେ ଏଇଟା ସମସ୍ତେ ପଲେଇ ଆସିଲୁ ଏଇଟା ଉପରକେ। ଚଲୋ, ହାତ ଧୋଇକିରି ଫେର୍ ଆଗକେ ବଢ଼ମା, ଖାନା ପିନା କର୍ମା। ତ ଭିତରକେ ଏଣ୍ଟ୍ରି କଲା ପରେ ଆମେ ଫାଇନାଲି ଇଟା ନେଇଗଲୁ ରାଇସ୍, ଆର୍ ରାଇସ୍ ସାଙ୍ଗେ ପନିର ଫନିର ଇଟା ଆମେ ସବୁ ଆମେ ବାଢ଼ିକି ପକାଲୁ। ଆଉ ପନିର ଖାଲି ଥିଲା, ଛତୁ ଖାଇବାର ମନ ଲାଗୁଥିଲା, ବାକି ଛତୁ ନି ଥାଇ, ଓନ୍ଲି ପନିର ଥିଲା ଆଉ ଭେଜ୍ ଆଇଟମ୍ ମାନେ ଥିଲା, କାଏଁ ଯେ ଆଜି ମଙ୍ଗଳବାର ଏ, ତ ଆମେ ଭେଜ୍ ହି ଖାଏସି ମୁଇଁ। ଆଉ ଆଜି ମୁଇଁ ଭେଜ୍ ହି ଖାଇଲି, କାଏଁ ଯେ କାଲି ବୁଧବାର ଅଛେ, କାଲି ଦେଖମା ଚିକେନ୍ ୟା ମଟନ୍ କାଣା ଦଉଛନ୍ ଯେ, ତ କାଲି ତ ମୁଇଁ ଦେଖମି। ତ ଏନ୍ତେ ହି କିଛି ଆନିଥିଲି ମୁଇଁ, ଦେଖି ପାରୁଥିବ ଏଇଟା। ମାନେ ଆଇଟମ୍ ଭଲ୍ ନି ଲାଗଲା, ତ ଏନ୍ତେ ହି କିଛି ଆନିଥିଲି ମୁଇଁ। ଏଇଟା ସମସ୍ତେ ଏଇଟା ଖାଇବାର୍‌କେ ବସିଗଲେନ, ଆଉ ସମସ୍ତେ ଏଇଟା ଖାନା ପିନା ଷ୍ଟାର୍ଟ କରିଦେଲୁନ। आइसक्रीम खाते रे बच्चा लोग। ଦେଖ, ଇଆଡ଼େ ମିଠା ଅଛେ, ଏନ ଆଇସକ୍ରିମ୍ ଅଛେ, ଇଆଡ଼େ କଫି ଅଛେ। Anything you want. हम लेने जा रहे हैं आइसक्रीम। ତ ଏଇଟା ତ ଲାଷ୍ଟ ଆନିଥିଲୁ ଆମେ ଏଇଟା ଆଇସକ୍ରିମ୍, ଦେଖି ପାରୁଥିବେ। This is the ice cream. ତ ଫାଇନାଲି ଆମେ ଏକ୍ଚୁଆଲି ବାହାରି ଯାଇଛୁଁ ରୁମ୍ ନୁ, ଆଉ ଏଇଟା ଆମେ ଆସିଛୁଁ ଟିକେ, ମାନେ ଆମର କାଣା କହେସନ୍, ମୁଇଁ ମୋବାଇଲ୍ କଭରଟେ ବି ଲଗାବାର ଅଛେ, ଯେନ୍ଟା ଆଇଫୋନ୍‌ର। ଆଉ ଚପଲଟେ ବି ଘିନବାର ଅଛେ। ଚପଲ ସାରା ବି ଘିନବାର ଅଛେ। ତ ପିନ୍ଧି ପିନ୍ଧି ରେଷ୍ଟୁରାଣ୍ଟ ଯିବାର ଲାଗି ମତେ ଭଲ୍ ନାଇଁ ଲାଗ୍ବା। ହଏ, ତ ବାହାରେ ଆଇଛୁଁ, ଏଇଟା ଦେଖି ପାରୁଥିବେ ଆମେ। ଆଉ ଜଲ୍ଦି ନ ବୁଲିକି ଯିମୁ, କାଏଁ ଯେ ଆମକେ ଫେର୍ ଡିସ୍କସନ୍ କରବାର ଅଛେ, ଆମକେ ଆସାଇନମେଣ୍ଟ ଦେଇ ଦେଇଛନ୍। ହଁ। ତ ଆମେ ସମସ୍ତେ ଡିସ୍କସନ୍ କରିକିରି ଡିନର୍ କରି ପଲେଇ ଆସ୍ଲୁ ଆମେ ଫାଇନାଲି ଇଟା ରେଷ୍ଟୁରାଣ୍ଟକେ। ଆସ୍ଲା ପରେ ଇଟା ଦେଖି ପାରୁଥିବେ, ସମସ୍ତେ ଆମେ ଆନି ଆସ୍ଲୁ ଟେବୁଲ୍ ନିକେ, ଆଉ ଇଟା ଯେ ଯେନ୍ତା ଖାଇବାର କଥା ସମସ୍ତେ ଖାଇଦେଲୁ ଇଟା। ଆଉ ଖାଇକିରି ମୁଇଁ ପଲେଇ ଆସ୍ଲି ରୁମ୍‌କେ। ଆଉ ଚଲୋ, ମୁଇଁ ଆପଣଙ୍କୁ ଆଉ ଗୁଟେ ଜିନିଷ୍ ଦେଖଉଛେଁ, ଇନର୍ ପନିର୍ କେନ୍ତା ଅଛେ ଯେ। ଭାଇ, ଇଟା ଦେଖ ପନିର୍ କେଡ଼େ କେଡ଼େ ପିସ୍ ଅଛେ, ମାନେ ଦେଖବ ବୋଇଲେ ଅଣ୍ଡା ବାଗିର୍ ଦିଶୁଛେ ପୁରା, ଦେଖ।